ଜଗନ୍ନାଥ। ଦର୍ଶକ ବନ୍ଧୁ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ ବୋଲି ମୋର ଆଶା। ମୁଇଁ ବି ଭଲ୍ ଅଛେଁ। 5 ବଜେ ଟାଇମ୍। 5 ବାଜିଲାନ ଇଟା। ବଡ଼ି ଭୋର୍ ଉଠଲି ମୁଇଁ ରନ୍ଧା ବଢ଼ା କରବାର୍ କାଜି, ଯେହେତୁ ଆମ ଘରେ କିଏ ବି ଥଣ୍ଡା ଭାତ୍ ଖାଇବାର୍ କାଜି ସବୁ ଲୋକର୍ ଦେହ ଖରାପ୍ ମାନେ ଅଛେ। ଇଟା ବଡ଼ି ଭୋର୍ ଉଠିକିନା ମୁଇଁ ଦେଖନ୍ ଭୋର୍ ଭୋର୍ ନେ ଚାଉଲ୍ ଲଗେଇଛେଁ। ଇଆଡ଼େ ଜୁଇଥି ମିଟୁ ଫେର୍ କାନ୍ଦୁଛେ, ମୁଇଁ ଉଠଲି ଯେ। ଆଉ ଇଟା ଦେଖନ୍ ଶାଗ୍, କୋବି, ପତର୍ କୋବି। ମିଟୁକେ ଦେଖନ୍ କେତେ ଦୁଷ୍ଟ, ମୁଇଁ ଉଠଲି ଯେ ସେ ବି ରଡ଼ା କିର୍ଲା କରୁଛେ। ସେ ବି ଜାନି ପାରୁଛେ କି ମୁଇଁ ବାହାରକେ ଯିମି ବୋଲି। ଆଉ ଧାନ୍ ଚାଉଲ୍ ତ କୁଟାକୁଟି ଚାଲିଛେ। ଦର୍ଶକ ବନ୍ଧୁ, ସମସ୍ତେ ବିଜି ଅଛୁଁ। ଆଉ ଆପଣମାନେ କେନ୍ତା ଅଛନ୍, କମେଣ୍ଟନେ କହିବେ। ଆଉ ଦେଖନ୍, ଇଟା ଆମର୍ ଧାନ୍ ମାନେ, ଇଟା ଆମର୍ ସ୍କୁଟି। ଧାନ୍‌କେ ମୂଷା ତ ପୁରା ଘରେ ଯେନ୍ତା କରୁଛନ୍ ଯେ ନାଇଁ କୁହନ୍ ନେ। ହେଥିର୍ ଲାଗି ଇଟା ଡିଆନେ ରଖିଛୁଁ। ଆମର୍ ଯେତେ ଧାନ୍ ଚାଉଲ୍ ପାଇଛୁଁ, ସବୁ ବସ୍ତାଥି ରଖା ହେଇଛେ ଦର୍ଶକ ବନ୍ଧୁ। ଆଉ ବାହାରେ ଫେର୍ ବଲ୍ଟେ ଲଗେଇଛୁଁ ବୋଲିକରି ଯାଁ କାମ୍ ବି ସକାଲୁ ଉଠିକରି କରି ହଉଛେ, ନାଇଁ ତ ହଇରାଣ ହେବାର୍‌କେ ପଡ଼ତା। ମସ୍ତ ଲାଗୁଛେ ଆଜିର୍ ଦିନଟା ବି, ଥଣ୍ଡା ଟିକେ କମି ଯାଇଛେ। ଇହାଦେ ଯୋଗ ଟିକେ କଲି ଆରୁ ଇଟା କିନି ଗରମ୍ ପାଣି ଟିକେ ପିଇଲି ଚାଉଲ୍। ଏବେ ଫେର୍ ଶାଗ୍ ମାନେ ବାଛା ବୁଛି କରମି। ଖାନା ଟିକେ କେନ୍ କୋବି, ଆଳୁ, ଏନ୍ତା ଜିନିଷ୍ ମାନେ ଟିକେ ରନ୍ଧାରନ୍ଧି କରମି। ମିଟୁର୍ ଆବାଜ୍ ଶୁନୁଛନ୍ ତ କେନ୍ତା ରଡୁଛେ ଯେ, ବହୁତ୍ ରଡୁଛେ। କେନ୍ତା ଶାଗ୍ ଜିନିଷ୍‌ଟା, ଯେନ୍ ପତର୍ ଶାଗ୍‌ଟା ଆମେ ଖାଇବାର୍ କଥା ଦର୍ଶକ ବନ୍ଧୁ, ଆମର୍ ଦେହ କାଜେ ହିତ। ଯେନ୍ଟା କି ବହୁତ୍ ଭିଟାମିନ୍ ମିଲ୍ସି, ଯେନ୍ଟା କି ମାଛ ଅଣ୍ଡାନେ ବି ନାଇଁ ଥାଏ। ଆଉ ସବୁବେଲେ ଶାଗ୍ ଜିନିଷ୍‌ଟା ଖାଇବାର୍ କଥା। ଦେଖନ୍, ଅନ୍ଧାର୍ ବି ହଉଛେ ତ ଦେଖନ୍। ଆମର ଅଲଗା ଫେର୍ ଛଟପଟ ହଉଛନ୍। ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଦର୍ଶକ ବନ୍ଧୁ। ଆଉ ସେୟାର ବି କରିବେ। ଆଉ ଏ ଭିଡିଓକେ ଇନେ ଏଣ୍ଡ କରୁଛେଁ, ଟାଇମର୍ ପାଖେ ନାଇଁ ନେ। ଜୟ ଜଗନ୍ନାଥ, ନମସ୍କାର।